ଜୁହାର ଭିକ୍ ନେ ନାଇଁ ମାଗବା କଥା। ତମର୍ ଇଜ୍ଜତ୍ ଭଲ୍ ଅଛେ ବେଲେ ସାମନେ ବାଲା ନିହାତି ଭାବରେ ଜୁହାର କରବା। ଆଉ ତମର୍ ଇଜ୍ଜତ୍ ଭଲ୍ ନି ନା, ତମେ ଲୋକର୍ ସାମନେ ଖରାପ୍ ବନି ସାରିଛ ବେଲେ ତମକେ ଲୋକ୍ ଜୁହାର କର୍ ବେଲେ ବି ନାଇଁ କରେ। ଜୁହାର ଗୁଟେ ବହୁତ ସ୍ପେଶାଲ ଜିନିଷ୍ ହେ, ସେଟା ସବୁ ଲୋକର୍ ଲାଗି ନାଇଁ ବନି। ଯେ ଭଲ୍ ଲୋକ୍ ହେ ବେଲେ ନିହାତି ଭାବରେ ସାମନା ଲୋକ୍ ଜୁହାର କରବାଟା ପକ୍କା ହେ। ଆଉ ଦେଖ, ନିଜର୍ ଲୋକ୍ ବାକ୍କେ ହଜାର ଲୋକର୍ ଭିଡ଼୍ ନେ ଦେଖଲା ବେଲେ ବି ଲୋକ୍ ଚିହ୍ନବା ଆରୁ ଜୁହାର କରବାଟା ପକ୍କା ହେ। ଆଉ ଜୁହାରକେ ଭିକ୍ ନେ ନାଇଁ ମଗାଯାଏ କେତେବେଲେ ବି। କାଏଁ ଯେ ବେଲେ ଦେଖ, give respect to take respect। ତମେ ଗୁଟେ ଲୋକକେ ଜୁହାର କରୁଛ ବେଲେ ହେଲା, ତମକେ ବି ସେ ଲୋକ୍ ସମ୍ମାନ ଦେବାର ନିହାତି ଜରୁରୀ ହେ। ଆଉ ତମେ ଜୁହାର କରବ ଆଉ ହାତ୍ କେନ୍ତା ଟେକି ଦେଇକିନା ପଲେଇ ଯିବା, ହେନ୍ତା ଲୋକକେ ତମେ ଜୁହାର କରିପାରବ କି? ଭୁଲ୍ ନେ ବି ନାଇଁ କରିପାର। ମତେ ବି 28 ବର୍ଷ ହେଇଗଲା ନା, ମୁଇଁ ବି ପୁରା ଦୁନିଆ ଦେଖି ଆସୁଛେଁ, ସବୁ ଲୋକକେ ଚିହ୍ନିଛେଁ, ସବୁ ଗାଁର ଲୋକକେ ବି ଜାନିଛେଁ। ବାକି ମୁଇଁ କିନ୍ ଗାଁ ଗଲି ବେଲେ ମୁଇଁ କାହାକେ ଜୁହାର କରବି ଯେ ମୁଇଁ ନିଜେ ଖୁଦ୍ ଡିସାଇଡ୍ କରବି। ସେ ଡିସାଇଡ୍ ନାଇଁ କରେ କେତେବେଲେ ବି ଯେ ଇ ଲୋକ୍ ମତେ ଜୁହାର କରବା ବୋଲିକିନା, ମୁଇଁ ଡିସାଇଡ୍ କରବି। କାଏଁ ଯେ ବେଲେ ମୋର୍ ମନ୍, ମତେ ଇଚ୍ଛା ଲାଗଲା ବେଲେ ମୁଇଁ ଜୁହାର କରବି, ନାଇଁ ଇଚ୍ଛା ଲାଗଲା ବେଲେ ମୁଇଁ ଜୁହାର ନାଇଁ କରେଁ। ଯେ ଭିକ୍ ମାଗୁଛେ ବେଲେ ତ ତାର୍ ଜୀବନ ସରିଯିବା ପଛେ ସିନା ତାକେ ମୁଇଁ ଜୁହାର କେତେବେଲେ ବି ନାଇଁ କରେଁ। କାଏଁ ଯେ ବେଲେ ଦେଖ, ମୋର୍ ବି ଇଜ୍ଜତ୍ ଅଛେ। ଜୁହାର ଭଟେ ନାଇଁ ପଡ଼ି, ଯାହାକେ ପାରଲେ ତାହାକେ ଜୁହାର କରିଦେବି, ହେନ୍ତା ନାଇଁ ହେଇପାରେ। ତମେ ଏବେ କିନ୍ ଗାଁ ଗୁଟେ ଗଲ ବେଲେ ତମର୍ କାଷ୍ଟର ଲୋକ୍ ଥିବେ ସେ ଗାଁ ଥି ମ୍ୟାକ୍ସିମମ୍ ବି 200-300 ଲୋକ୍। ତମେ 200-300 ଲୋକକେ ଜୁହାର କରି କରି ବୁଲବ କେଁ? ବାଟେ ଦେଖଲ, ଘରେ ଦେଖଲ, ଆଉ କିନେ ବି ଦେଖଲ, ବେଲେ ଗାଁ ନେ ତ ଭର୍ତ୍ତି ଥିବେ 200-300 ଲୋକ୍ ବେଲେ ବି କମ୍ ନାଇଁ ନା। ତ ସବୁ ଲୋକକେ ତମେ ଜୁହାର କରି କରି ବୁଲବ କେଁ? ତାର୍ ଘରକେ ବି ଜୁହାର କରି କରି ବୁଲବ କେଁ? ଜୁହାର ତ ନାଇଁ କରି ହୁଏ ସବୁ ଲୋକକେ। ତମେ ଯାହାକେ ଚିହ୍ନିଛ, ତମର୍ ଲୋକ୍ ଏ, ତମର୍ ସାଙ୍ଗେ ଦିନେ ଅଧେ ଭେଟିଛେ, ବେଲେ ଏକା ଜୁହାର କରିପାରବ। ସେ ଜୁହାର ଆର୍ ଭିକ୍ ମାଗବା ତାକେ ସେ ତ ଏନ୍ତା ଠିଆ ଉଠିଥିବାରୁ ତମେ ମାମୁଁ ନମସ୍କାର ସେ ବଲବ, କି କକା ନମସ୍କାର ସେ ବଲବ, କି ବଡୁ ନମସ୍କାର ସେ ବଲବ ଯେ ଆରାମ ସେ ଭେଟି ହେବା ସେ ଲୋକକେ, ଆରାମ ସେ କଥାବାର୍ତ୍ତା ବି ସେ ଦୁଇ ପଦ ହେବା, ଇ ଲୋକକେ ବି ଖୁସ୍ ଲାଗବା, ସେ ଲୋକକେ ବି ଖୁସ୍ ଲାଗବା। ଆଉ ନେଇ ଚିହ୍ନଲା ଲୋକ୍ ଗୁଟେକେ ଜୁହାର କରବ ତମେ ବେଲେ ହେଲା, ତମର୍ ହିଷ୍ଟ୍ରି ପଚରାବା ସେ। ଗ୍ୟାରେଣ୍ଟି। ଇଟା କାର୍ ନାତି ଏ, ତାର୍ ଦଦା ବୁଢ଼ାର୍ ନାଁ କେଁଟା ଥିଲା, ଇ ତାର୍ ବୁଆର୍ ନାଁ କେଁ ନା, ଇ କିନ୍ ଗାଁର୍ ଲୋକ୍ ଏ, କିନ୍ ନେ ରହୁଛେ, ଦୁନିଆ ବର୍ ଭୁରକୁଟି କୋଶ୍ଚିନ୍ ହେଲା। ତ ବେକାର ଫାଲତୁ ଲୋକେ କେଁ ଯେ ଜୁହାର କରି ଯିବ କହ? ତମେ ଯାହାକେ ନିଜର୍ ଲୋକ୍ ବଲିକିନା ସମ୍ମାନ କରୁଛ, ସେ ଲୋକ୍ ତମକେ କଦର୍ ନି କରବାର୍ ବେଲେ ତମେ ନିଜର୍ ଲୋକ୍ ଭାବି ପାରବ କି ଆଗକେ? ନି ଭାବି ପାର କେତେବେଲେ ବି। ଦେଖ, ଆଜିକାଲି ଷ୍ଟେଜ୍ ନେ ସାମନେ ବାଲା ଟିକେ ଛୋଟ୍ ଲୋକ୍ ହେଇଥିବା ବେଲେ ହେଲା, ତାକେ ଛୋଟ୍ ନଜର୍ ଥି ଏକା ଦେଖବେ, କେତେବେଲେ ବି ବଡ଼୍ ନଜର୍ ଥି ନି ଦେଖନ୍। ଗୁଟେ ଲୋକର୍ ପାଖେ ଚାର୍ ଚକିଆ ଗାଡ଼ି ଗୁଟେ ଥିବା, ବ୍ୟାଙ୍କ ବାଲାନ୍ସ ଗୁଟେ 3-4 ଲାଖ୍‌ର ଥିବା, କି ତାର୍ ଘର୍ ଦୁଆର୍ ଟିକେ ଭଲ୍ କରି ବନେଇଥିବା ବେଲେ, ସେ ଭାବୁଥିବା ନିଜକେ ନିଜେ, ମୁଇଁ ଗୁଟେ ତ ଏତେ ବଡ଼୍ ଲୋକ୍, ମତେ ସେ କେନ୍ତା ଜୁହାର୍ ନାଇଁ କରବାର୍, ଏନ୍ତା ଭାବବାର୍। ସେ ଜୁହାର୍ ଛିନବାର୍ ଲାଗି ଜଗିଥିବା। ଯଦି ତମେ ଜୁହାର୍ ନାଇଁ କରବ ବେଲେ ସେ ପଚରାବା, ଇଟା ଗୁଟେ କାର୍ ପିଲା ଏ, କିନ୍ ଗାଁର୍ ଲୋକ୍ ଏ, ଏନ୍ତା ପଚରାବା, ଜୁହାର୍ ଛିନବାର୍ ଲାଗି, ଖାସ୍ କରି ଜୁହାର୍ ଛିନବାର୍ ଲାଗି। ଦେଖ, ଜୁହାର୍ ସବୁ ଲୋକର୍ ଲାଗି ନେଇ ବନି, ଇ କଥା ମୁଇଁ ଫାଷ୍ଟରୁ କହୁଛେଁ। ଜୁହାର୍ ଯାହାକେ ତମେ ଚିହ୍ନିଛ ବେଲେ ହେଲା, ନିହାତି ଭାବରେ ହଜାର ଲୋକର୍ ଭିଡ଼୍ ନେ ବି ଜୁହାର୍ କରବ। ଆର୍ ଯାହାକେ ନେଇ ଚିହ୍ନି, ତମେ ଭଲସେ ଜାନବାର୍ ନେଇ ତା ବେଲେ ତମେ ଜୁହାର୍ ନେଇ କରିପାର। ଜୁହାର୍ ଫୋକଟ୍ ନେ ନେଇ ପଡ଼ି। ଚିହ୍ନଲା ଲୋକକେ ଯେତେ ଭିଡ଼୍ ନେ ବି ଜୁହାର୍ କରବାର୍ ଅଛେ ବେଲେ ଆରାମସେ କରିହେବା। ମତେ ହେଇଗଲା ନା 28 ବର୍ଷ, ବାହା ହେଇକିନା ବି 2 ବର୍ଷ ପ୍ଲସ୍ ହେଇଗଲା ନା, ଆମ ଘର୍ ଥି ଛୁଆ ଗୁଟେ ବି ହେଇଯାଇ ସାରଲା ନା, ମୋର୍ ବାବୁକେ ଏକା 1 ବର୍ଷ ପ୍ଲସ୍ ହେଇଯାଇ ସାରଲା ନା, ଫିର୍ ବି ମତେ ଲୋକ୍ ନେଇ ଚିହ୍ନବାର୍ ତା। ମୁଇଁ ଯଦି କିନ୍ ଗାଁକେ ଯିବି, କିନ୍ ଗାଁ ଥି ଠିଆ ହେବି ବେଲେ ହେଲା, ମତେ 100ଟା ଲୋକ୍ କୋଶ୍ଚିନ୍ କରସନ୍ ଯେ ଇଟା କା ଘର୍ ବାବୁ ଏ, କାର୍ ଘର୍ ଟୁକେଲ୍ ବିହା ହେଇଛେ, କାଣା, ଦୁନିଆ ଭର୍ ଭୁରକୁଟି କଥା କୋଶ୍ଚିନ୍ କରସନ୍ ହେଲା। ମତେ ନେଇ ଚିହ୍ନବାର୍ ତ, ମତେ 28 ବର୍ଷ ହେଇଗଲା ନା, ଫିର୍ ବି ମତେ ନେଇ ଚିହ୍ନବାର୍। କେନ୍ଥ ଲାଗି ନେଇ ଚିହ୍ନବାର୍? ଜୁହାରର ଭିକ୍ ଲାଗି। ଯଦି ସେମାନକେ ମୁଇଁ ତାକର୍ ପାଦ୍ ଧରିକିନା ଜୁହାର୍ କରତି ବେଲେ ହେଲା, ସେମାନେ ମତେ ନିହାତି ଭାବରେ ଚିହ୍ନତେ। ଆଉ ଯଦି ମୁଇଁ ତେମନକେ ଜୁହାର୍ ନେଇ କରବି ବେଲେ ହେଲା, ସେମାନେ ମତେ ଖରାପ୍ ରେସ୍ପେକ୍ଟ କରବେ। ଯଦି ତମକେ ଜୁହାର୍ ଦରକାର୍ କରୁଛେ ବେଲେ ମୋର୍ ସାମନାକେ ଆସ, କଥା ହୁଅ, ହେଲା। ତମକେ ମୁଇଁ ଚିହ୍ନିଛେଁ, ଜାନିଛେଁ, ତମେ ମୋର୍ ଲୋକ୍ ଏ, ଏନ୍ତା ବଲିକିନା ମତେ କହ। ମୁଇଁ କାଏଁ ଯେ ବେଲେ ଦେଖ, ପ୍ରାୟ ଲୋକର୍ ଗାଁକେ ନେଇ ଯିବାର୍, କିନ୍ ଗାଁ ଯାଏଁ ନି। ଖାସ୍ କରି ବେଲେ ଦେଖ, ମୋର୍ ଫ୍ୟାମିଲି ଉପରେ ମୁଇଁ ବହୁତ୍ ଧ୍ୟାନ୍ ଦେସି। ସେମାନଙ୍କର୍ ଲାଗି ଏକା ମୁଇଁ ବେଲେ କାମ୍ କରିକିନା ଯେନ୍ତା ବି ମେଣ୍ଟେନାନ୍ସ କରିକିନା ସେମାନକେ ଚଲାବା ଚକ୍କର୍ ଥି ମୁଇଁ କିନ୍ ଗାଁ ବି ମୁଇଁ ନାଇଁ ଯାଏ, ଜାନଲ କିନି, ଖାସ୍ କରି ବେଲେ ହେଲା। ଗାଁ ଗାଁ ବୁଲି ବୁଲବାର୍ ଶ୍ରଦ୍ଧା ମୋର୍ ନାଇଁ ନା ବିଲକୁଲ ବି। ତ ସେଥିର୍ଲାଗି ମୁଇଁ କିନ୍ ଗାଁ ଗଣା ନାଇଁ ଯାଏ, ବାକି ମତେ ସବୁ ଲୋକ୍ ଚିହ୍ନିଛନ୍ ହେଲା, କିନ୍ ନାଇଁ ଚିହ୍ନି ବୋଲିକରି ମାନେ ନାଇଁ ନା, ଫିର୍ ବି ନାଇଁ ଚିହ୍ନଲା ବଲିଆ ହେସନ୍, ଆଉ ନାଇଁ ହେଲା କୋଶ୍ଚିନ୍ କରସନ୍। କାଏଁ ଯେ କି ବେଲେ ଜୁହାର ଛିନବାର୍ ଅଛେ ସେମାନେ, ଜୁହାରର ଭିକ୍ ମାଗୁଛନ୍ ସେମାନେ। ମୁଇଁ ଯାହାକେ ଚିହ୍ନିଛେଁ, ସେ ଲୋକର୍ ସାଙ୍ଗେ ନେ ଯେତେ ଲୋକର୍ ଭିଡ଼୍ ନେ ହେଇଥାଉ କି ଟାଉନ୍ ମଝିନେ ଦେଖେଁ କି ମୋର୍ ଗାଡ଼ି ଯେତେ ସ୍ପିଡ୍ ନେ ବି ଥାଉ, କମ୍ପଲସରି ମୁଇଁ କଥା ହେସି ହେଲା, ଯାହାକେ ଚିହ୍ନିଛେଁ ବେଲେ। ଆଉ ଯାହାକେ ମୁଇଁ ନାଇଁ ଚିହ୍ନି, ଆଉ ସେ ଲୋକ୍ ମୋର୍ ସାଙ୍ଗେ କେବେ କଥାବାର୍ତ୍ତା ନାଇଁ ହେଇ ବେଲେ ହେଲା, ମୋର୍ ମୁହୁଁ ସାମ୍ନାନୁ ପଲେଇ ଗଲେ ବି ମୁଇଁ ତାର୍ ସାଙ୍ଗେ କଥାବାର୍ତ୍ତା ନାଇଁ ହୁଏଁ। ଆଉ ତାକେ କାଁ କାଜେ ମୁଇଁ ଜୁହାର କରିଯିବି କହ ତ? ଜୁହାର ମୁଇଁ ନାଇଁ କରେଁ। କାଏଁ ଯେ କି ବେଲେ ଦେଖ, ଭଲ୍ ଲୋକକେ ଦେଖଲେ ମୁଇଁ ଆମର୍ କାଷ୍ଟ ଛାଡ଼ି କରି ଅଦର କାଷ୍ଟର ଲୋକ୍ ହେଲେ ବି ମୁଇଁ ଜୁହାର କରସି। କାଏଁ ଯେ କି ବେଲେ ଦେଖ, ଅଲଗା କାଷ୍ଟର ଲୋକକେ ତମେ ଜୁହାର କରବ ବେଲେ ହେଲା, ତମେ ଗିଭ୍ ରେସ୍ପେକ୍ଟ କଲ ବେଲେ ହେଲା, ତମର୍ ଗିଭ୍ ରେସ୍ପେକ୍ଟକେ ସେ ଟେକ୍ ରେସ୍ପେକ୍ଟ ବି ଦେବା। ତମେ ଜୁହାର କରବ ବେଲେ ସେ ବି ନିହାତି ଭାବରେ ତମକେ ଜୁହାର କରବା, ଆଉ ତମକେ ସମ୍ମାନ ବି ଦେବା। କିନ୍ତୁ ନିଜର୍ ଜାତିର୍ ଲୋକକେ ତମେ ଜୁହାର କରବ ବେଲେ ହେଲା, ତମର୍ ଜୁହାରକେ ଫାଲତୁ ନେ ଉଡ଼େଇ ଦେବା, ଜାନଲ କିନି ହେଲା। ତମେ ଯାହାକେ ଜୁହାର କରବ ବେଲେ ସେ ଭାବବା ଯେ ମୁଇଁ ଗୁଟେ ବଡ଼୍ ଲୋକ୍, ମକେ ସେ ବଡ଼୍ ଭାବିକିନା ଜୁହାର କରୁଛେ, ହେଇ ଗୁଟେ କାଁଟା ଏ, ଏନ୍ତା ଭାବବା, ସେ ଜୁହାରକେ ଛିନବା ଯେ ଏନ୍ତା କରି ଛିନବା ଆର୍ ପଲେଇ ଯିବା ନା ସେ। ହେନ୍ତା ଲୋକକେ ତମେ ଜୁହାର କରବ କି? ଯାହାକେ ବି ଜୁହାର କରୁଛ, ଜୁହାର କଲ ମିନ୍ସ ବେଲେ ସେ ତମର୍ ପାଖେ 1 ମିନିଟ୍ କି 2 ମିନିଟ୍ ଥେବି କିନା ବି ହେଲା, କଥାବାର୍ତ୍ତା ହେବା, ଭଲସେ କଥାବାର୍ତ୍ତା ହେଇକିନା ଯିବା ବେଲେ ତମେ ଭାବବ ଯେ ହେଲା ତମର୍ ଜୁହାରର ଭ୍ୟାଲୁ ମିଲଲା ବୋଲିକିନା। ଆଉ ତମେ ଯାହାକେ ଜୁହାର କଲ ଆଉ ସେ ଏନ୍ତି କରବା ଆର୍ ପଲେଇ ଯିବା ବେଲେ ହେଲା ତମକେ ଟିକେ ବି ରେସ୍ପେକ୍ଟ ନାଇଁ କରବା, ତମକେ ପୁରା ଛୋଟ୍ ଭାବୁଛେ ଇଟା। ମୋର୍ ଇ ଭିଡ଼ିଓ ଥି ଜଣେଇ ଦେବାକେ ଚାହୁଁଛେଁ ଯେ ଦେଖ, ତମେ ଯେନ୍ ଗାଁ ବି ଯଉଛ ବେଲେ ହେଲା, ଯାହାକେ ପାରଲେ ତାହାକେ ଜୁହାର ନାଇଁ କର, ଯାହାକେ ଚିହ୍ନିଛ ବେଲେ ତାକେ ଜୁହାର କର। ସେ ତମର୍ ସାଙ୍ଗେ 1-2 ମିନିଟ୍ ବି ଟାଇମ୍ ସ୍ପେଣ୍ଡ କରବା, ଭଲ୍ କରି କଥାବାର୍ତ୍ତା ହେବା। ଆଉ ନାଇଁ ଚିହ୍ନଲା ଲୋକକେ ତମେ ଜୁହାର କରବ ବେଲେ ତମର୍ ଦାଦି ପୁରସା, ସାତ୍ ପୁରସାକେ ବି ପଚରାବାର୍ ଟାଇମ୍ ପଡ଼ଲେ। ସେଥିର୍ ଲାଗି ବେକାରିଆ ଲୋକକେ ଜୁହାର କରିକିନା ଟାଇମ୍ ୱେଷ୍ଟ ନାଇଁ କରବ କେତେବେଲେ ବି। ଆଉ ଦେଖ, ଇ ଭିଡ଼ିଓ ନେ ମୁଇଁ ଯାହା କିଛି ବି କହେଲି, ଇଟା ଆକ୍ଚୁଆଲି ମୋର୍ ସାଙ୍ଗେ ଘଟଲା କଥା କହୁଛେଁ। ଭିଡ଼ିଓ ଯଦି ତମକେ ଭଲ୍ ଲାଗଲା ବେଲେ ହେଲା, ଲାଇକ୍ ଗୁଟେ କରିକିନା କମେଣ୍ଟ ଗୁଟେ ବି ପ୍ୟାର୍ ସେ କରବ, ଆଉ ସେୟାର କରବାଟା ନାଇଁ ଭୁଲବ। ଆଉ ଯଦି ମୋର୍ ଭିଡ଼ିଓକେ ନୂଆ କରି ଦେଖୁଛ ବେଲେ ହେଲା, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ବେଲ୍ ଆଇକନ୍ କ୍ଲିକ୍ କରିଥିବ। ମୁଇଁ ଯେନ୍ ବି ଭିଡ଼ିଓ ଅପଲୋଡ଼ କରିବି, ତୁମର୍ ପାଖକେ ଫଟ୍ ସେ ପହଞ୍ଚି ଯିବା।